ଆଜ୍ଞା, ଶୁନ ନ। ମତେ ତ କାଣା ତ, ମା ତ ଭୁଗାଡ଼େ ମୁହଁ କରିଛନ୍। ଆର୍ ବାବା ଯେ ଆନାଖି ଦେଖ ମା ଗୋ ଭୁଗାଡ଼େ କରିଛନ୍। କାଁ କରବ, ଆଜି ତୋର କର୍ମେ ନି ନ ରେ ନନି। ହଏ। ହେଥିଲାଗି ମହାପୁରୁ ମୁହଁକେ ଫୁଲେଇ କରି ବଇଛନ୍। ତାକର ହସି ଦେଖୁଛୁ କାଁ ମା ଗୋ? ଏ ମା, ହେତାର ହସିକେ ଦେଖ, ହେତାର ହସିରେ ଦୁଇ ବେଲ ଚଲବୁ। ହେ ମାମୁ ଗୋ, ଏନ୍ତା ଯେ ଜାନ ମହାପୁରୁ ଶୁନଲ କେନ୍ ଲାଗୁଛେ। ହଁ। ଆର୍ ମୁଇଁ ଯାଉଛେ ଯିମି ନ ପିଲା, ଯେତେ ନ ଗଲେ ବି ଶୁନନ ଗୋ ପିଲା। ଯିବ ନ? ହଏ, ହଏ, ଯାଉଛେ। ଶୁନ ତ। କୁହ ତ। ଏ ମା। ଖଟ୍ଟେ ପକେଇଥିବୁ। କାଁ କରବୁ ଯେ? ଶୁଇମା। ଦେଖ ତ, ତିନଟା ଖଟ୍ ଛିଡ଼ା ରହିଖିଆ। ଆଜିର ସାଙ୍ଗେ ଚାରଟା ଭଣ୍ଡା କରମି। ହଏ। ହଁ, ଯିବୁ ନ? ହୁଁ, ଯିମି ନ। ଯା, ଯା, ଯା। ହଏ। ରୁକ୍ ଯା ଏ। ଆଗୋ, କମ୍ here. ମାମୁ ଗୋ। ଆସ ତ। ସେଇ ରମେଶ ଆଜ୍ଞା ଏବଂ ସେ ଜରା ଜାନକୀର ଲକ୍ଷ୍ମଣ ସାଗର ଆଜି କିଛି ଦିନ ପୁରସ୍କାର ପାଇଛନ୍ତି, ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ ତାଙ୍କର ମଙ୍ଗଳ କାମନା କରନ୍ତୁ ବଳାନ ଦେଗେବାର। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ବଳାନ ଦେଗେବାର। ହରି ବୋଲ। ଜେନା ଗୋ ବୁଇ। ଓ ଆଗୋ। ଆସ ତ। କାଁ ବୋଲୁଛ କୁହ ଗୋ। ଟିକେ ଶୁନ ଆର୍ ଯିବ। କହ ଗୋ। ମୋର ପାସ୍କେ ଟିକେ ଆସ ଗୋ। କାଁ ବୋଲୁଛ ଗୋ ମାମୁ? ଆର୍ ଟିକେ ଆସ ଗୋ। ଆଗୋ, ଆର୍ ଟିକେ। ହଏ, ତୋତେ ଆଗରେ ରହିଖା, ତୋର ପାସ୍କେ ଭୁରଭୁରି ହେଇଯିମି କାଁ? ଆସ ତ ବୁତା। ହଏ, ତିଏରା ପିଲାର ମୁଇଁ ମାଇକିନା ଟୋକେଲ ମୁଇଁ ତୋର ପାସ୍କେ କେନ୍ତା ଯିମି? Who are you? ଇ ମା ମଲା ରେ। Who are you? ମଲା କା? Who are you? କାଁ ଆସି ରେ? What is your name? My name is. What class you reading? I reading. You stop your mouth. ମା ଗୋ। I do not my spoke, my God. I know you stop my. Okay. ଇନା ପାଣ୍ଡରେ ତାମିନି ସୋଲରା ପୋଡ଼ା। ଜ୍ଞାନ ପଣ୍ଡା। ଯେ ମାମୁ ଗୋ, ପିଲା ଗୋ, ତୁଇ ତ ବନେ ଇଂଲିଶ କହୁଛୁ। ଇଂଲିଶ? ହଏ, ହଏ। କେନୁ ଶିଖିଛୁ ବୋଲଛୁ? ହଁ, କେନୁ ଶିଖିଲୁ, କେନୁ ପାସ୍ କଲୁ ଗୋ? ଶିଖ ଆପ୍ ଡାଉନଲୋଡ କର। ତୋର ବୁଆ ଥୁତନା କର। ଶିଖ ଆପ୍ ଡାଉନଲୋଡ କର। ତୋର ବୁଆ ଥୁତନା କର। ଶିଖ ଆପ୍ ଯଦି ଡାଉନଲୋଡ କରବୁ। ହଏ। ସବୁ ସୋର ବାବୁ ତା। ହଁ। ଆଲୁ କଲୁ ବନେ କଲୁ ମନା ନି ସେ। ହଏ। ହେଲେ କେତେ ପଢ଼ିଛୁ ଆର୍ କେନ ପାସ୍ କରିଛୁ ବୋଲଛୁ? ହଁ ଗୋ ମାମୁ। ମୁଇଁ କେତେ ପଢ଼ିଛେ ଜାନଛୁ? ହଁ। ମୁଇଁ 3 ପଢ଼ିଛେ। ମାତ୍ର 3 ପଢ଼ିଛୁ ଆର୍ ଏତେ ଇଂଲିଶ କହିଛୁ? ମାତ୍ର 3। ତୁଇ ଫରେନରେ ଥିଲୁ ନା ଗୋ? ମୁଇଁ ଫରେନରେ ନି ଥାଇ, ୱେଷ୍ଟ ଇଣ୍ଡିଜରେ ଥିନି। ହଁ, ହଁ, ଜନା ପଡୁଛେ। ଯେ କେନ ପାସ୍ କଲୁ ବୋଲୁଛୁ? ହଏ ଗୋ ମାମୁ। ଛୁଆ ବେଲେ ମୁଇଁ ବୁଡ଼ା ଉତ୍ପାତ ଥିନି ବୁତା। କେନ୍ତା? ସ୍କୁଲକେ ପଢ଼ି ଗଲା ବେଲକେ। ହଏ। ଛୁଆ ମାନକୁ ସବକେ ପିଟେ ନା କା। ହଁ। ମାଷ୍ଟର କମ୍ପ୍ଲେନ କଲେ। କାଁ ବୋଲି ଗୋ? ଆଜି ଦିନୁ ତମର ଛୁଆକେ ସ୍କୁଲକେ ଛାଡ଼ନି ବୋଇଲେ। ହଏ, ହଏ। ମୋର ମା ବାପା ଗଲେ ଆର୍ ମତେ ଧରି ଆନଲେ। ଆର୍ ମତେ ଗୁଟେ କ୍ୱାର୍ଟରରେ ବନ୍ଦ କରିଦେଲେ। ସତେ କେ? କ୍ୱାର୍ଟର ବୋଇଲେ ଫେର୍ କାଣା ବଲ୍? କ୍ୱାର୍ଟର ବୋଇଲେ କାଣା ଗୋ? ଗୁଟେ ରୁମ୍। ରୁମ୍ ବୋଇଲେ? ହଏ ଗୋ, ଗୁଟେ କ୍ୱାର୍ଟର ଗୋ। ଗୁଟେ ଘର ବଲବୁ ରହିଖିଆ। ଏ ଗୋ ମା। ହଏ। ଯେତେବେଲେ ମତେ ଭରି ଦେଲେ। ହଁ ଗୋ ମାମୁ। ଆଜିର ଦିନୁ ତୋର ପଢ଼ା ବନ୍ଦ ବୋଇଲେ ମୋର ମା ବାପା। ସତେ କାଏଁ? ଆଜିର ଦିନୁ ତୁଇ ଇ କ୍ୱାର୍ଟରରେ ଖା। ହଏ। ଇ ଖଟେ ଶୁଇବୁ, ଇ ଖଟେ ପଢ଼ବୁ, ଆର୍ ହେ ଖଟେ ନ ପାସ୍ କରବୁ ବୋଇଲେ ଯେ, ମୁଇଁ ହେ ଖଟେ ନ ପାସ୍ କଲି। ତୁଇ ସପନ ଥି ପାସ୍ କରିଥିବୁ ରହିଖିଆ। ଏ ଗୋ ଖଟେ। ହଏ। ମେଟ୍ରିକ ସପନ ଥି ପାସ୍ କରି ଯାଇଏ। ଯେ ମାମୁ ଗୋ, ଓ ମା। କାଁ ବୋଲୁଥିଲ କହ, ମୁଇଁ ଯିମି ଗୋ ପିଲା। ଆଇଲ ଗଲ ବନେ କଲ। ହଏ, ହଏ। କାହିଁ ଆଇଥିଲ? ପିଲା ଗୋ, ଇ ଗାଁର ଦେବା ଦେବୀ ମାନକୁ ମାମୁ ଗୋ, ସେଇ ମା କନେନ ବୁଢ଼ୀ ଯାତ୍ରା ଉପଲକ୍ଷେ ଗୋ ପିଲା, ଇ ପାକେଲ ବାହାରି ଲୋକମାନେ ମତେ ଡାକିଥିଲେ ଗୋ ପିଲା, ହେତିଲାଗି ମୁଇଁ ଇ ଗାଁର ଦେବା ଦେବୀ ମାନକୁ ମୁଇଁ ପୂଜା କରି ଆସିଥିଲି ଯେ ଇ ଗାଁର ସମସ୍ତେ ଭଲସେ ରହୁନ୍, ଖୁସିରେ ରହୁନ୍ ବୋଲିକିରି। ମୋର୍ ଡାକ ନାଇଁ ଶୁନଲେ ଯେ ଗୋ ମାମୁ, ମୋର୍ ମନକୁ ପାଇଲା ନା ଯେ ମୁଇଁ ପଳଉଥିଲି ନା ଆଗ। ତତେ ପାକେଲ ବହଲେ ଡାକିଥିଲେ। ହେଟା କାଁ ଥିଲା ଡାକିଥିଲେ ଜାନଛୁ? କାଁ ଥିଲା ଗୋ ମାମୁ? ଆଜି ତୁଇ ଆର୍ ନାଇଁ ବଞ୍ଚୁନ, ଆଇନେ ନ ମରବୁ। ହଏ, ତତେ ଲାଜ ନାଇଁ ରହିଖିଆ। ସତ ହା ଦେ, ମୋର୍ ଗୁଷ୍ଟି ଦେଖ କେତେ ଅଛନ୍ ଯେ। ଆଜି ଆଁଖ ଡେରି ଦେବୁ ବୁତା। ହେତ୍ ମା ପର ଅସ୍କଟିଆ। ତୋର ମୁଡ ଖାଇମି ଗୋ ବୁତା, ଆଜି ତୋର ଜୀବନ ଯିବା। ଏ, ଟିକିଟ 200 ଲେଖାନ୍, ଚାଲ, ଯେ ଲାଗବ ଲାଗବ। ହଏ, ତତେ ଲାଜ ନାଇଁ ରହିଖିଆ। ଯେ ଶୁନ ତ ଏ ମା। କୁହ ତ। ଆଲୋ ଗଲ ବନେ କଲ। ହଏ, ହଏ। ଯିବାଟା ବି ଯିବ। ହଁ ଗୋ। ହେଲେ ତମର ନା, ହଁ। ଆର୍ ହେ ତମର, ହେ। ଆ, ବୁରବୁରି ହେ ରହିଖିଆ। ଏ, ଦେଖୁଛ ତମର ଦାଦା କେନ୍ତା ହଉଛନ୍ ଯେ। ହେ ମାମୁ ଗୋ, ହଁ, ମା। ପିଲା ଗୋ, ହେନ୍ତା ମନ ଦେଖି ଶୁନ ଗୋ ପିଲା। ହଁ। ତମକୁ ମନ ନା ବୁଝେଇକିରି କହିଦେଉଛେ ଗୋ ମାମୁ। ଛାଡ଼, ଛାଡ଼। ପିଲା ଗୋ, ମୋର୍ ନାଁ ହଉଛେ ପ୍ରହ୍ଲାଦ। ମୋର୍ ଘର ହଉଛେ ବୁଢ଼ୀକନ୍ଦ। ମୋର୍ ଡିଷ୍ଟ୍ରିକ୍ଟ ବୌଦ୍ଧ, ଥାନା ବରମୁଣ୍ଡା, ପଞ୍ଚାୟତ ଖଲିଆପାଲି। ଆଛିନା ଚକା ଦେଖିଆ ଆବ ବୁଲି ଗୋ ମାମୁ, ତମକୁ ଖୁଏଇ ଦେ ପୁଲି ଯେ, କେଭେ ନାଇଁ ପାର ଭୁଲି। ଆରି ମୋର୍ ସୁନ୍ଦୁର ସାଙ୍ଗେ ଆମର ପରା ଆସୁଥିବ ବୁଲି ଡେଲି ଗୋ ମାମୁ। ନାଇଁ, ବାଛି ବାଛି କରି ଘାତାଟେ କରିଛୁ ବଲ ତ। ହଏ, ମୋର୍ ଦିଅର ଯେ। ଯେ ନା ଗୋ। ମୁନୁଷ ଟିକେ ବଡ଼ ହେଇଗଲା, ତୁଇ ଟିକେ ସାନ ହେଲୁ ଯେ। ରହିଖିଆ ହେନ୍ତା ଥିଲେ ଭଲ୍। ଯେ ମାମୁ ଗୋ, ମୋର୍ ନାଁ ହେଲା କିନେ ବୋଲୁଛେ? ତମର ନାଁ? ହଏ। ହେ, ତମର ନାଁ କାଁ ତମର ଘର ଭିତରେ ବୁଢ଼ୀ ଖଣ୍ଡେ ରଖି ଦେଇଥିବ। ହଁ। ଆମର ଇ ପାକେଲ ବାହାରେ ନି ଚଲେ। ନା, କେନା ସେ କଲେ ଛାଡ଼। ହେ, ନିନିଟା। ନା କହିଲ ନା। ଦେତି ଫି ଜାଗା ମାମୁ। ଇ ମୋର ନାଗର ବରା, ମୋର ଗଲାର ହାର। ମାମୁ। ମତେ ଇ ପିଲାମାନେ ମତେ ରଖି ନାଇଁ ଦିଅନ୍ ନ। ଇ ପାକେଲ ବାହାଲିଆ ପିଲାମାନେ, ଆର୍ ଆମର୍ ଇ ପୁଆ ଗାଁର ପିଲାମାନେ ଗୋ ମାମୁ। ହେ ମାମୁ ଗୋ। ଓ ମା। ଇ ମୋର ନାଗର ବର, ମୋର ଗଲାର ହାର। ବୟସ ମୋର 16-17। କେନ୍ କଥା କଲା, କେନ୍ ବାର୍ତ୍ତା ନି। ତାର ମନେ ମନେ ଭରକ କରି ପିଟି ଦେସି। ହଏ, ତତେ ନାଇଁ ରହିଖିଆ ମାମୁ ଗୋ। ଓ ମା। ହେନ୍ତା ନାଇଁ ସେ ଗୋ ମାମୁ। ଖାସ୍ କରି ଗୋ ମାମୁ, ଇ ପିଲା ଲାଗି ଏନ୍ତା ହଉଛେ, ଇତାର ଲାଗି। ଓ। ଇ ମୋର ନାଗର ବର, ମୋର ଗଲାର ହାର। ରେ କାବରି। ବୟସ ମୋର 16-17। ନାଇଁ ଜଣା ପଡୁଛୁ 16 ବର୍ଷ ବୋଲିକରି। ଇ ମୋର ମଲିର କହରା, ମୋର ବାସ ଅତରା। ହେ ଗେଲେ ନା ଦେଲାଟି ସୁକୁମାର। ଆଜି ହେନେ ନ ମାର ପଡବା, ହେନେ। ଆରେ ମୁଇଁ ସେ ଲବଙ୍ଗ କଷି ଗୋ ମୋର୍ ଇସାରା ଥି ଯିବା ଫସି। ଦେ ଲୋକ ଦେ। ଏ କିଷ୍ଣା। ହେ ମାମୁ ଗୋ, ସେଇ ରମେଶ ଜାଲ ଏବଂ ଶଶିକାନ୍ତ ଜାଲ ଆସି କିଛି ଟଙ୍କା ପୁରସ୍କାର କରିଛନ୍। ତାଙ୍କୁ ମା ଦକ୍ଷିଣକାଳୀ ମା ସେଇ କନ୍ଧେନ ବୁଢ଼ୀ ତାଙ୍କର ମଙ୍ଗଳ କାମନା କରନ୍ତୁ ବଳ ଲେଙ୍ଗେବା। ହରି ବୋଲ। ହେ ମାମୁ ଗୋ। ଓ ମା। ଆରେ ମୁଇଁ ସେ ଲବଙ୍ଗ କଷି ଗୋ ମୋର୍ ଇସାରା ଥି ଯିବା ଫସି। ହେ ପିଲା ମୁଇଁ ସେ ମଲି ଟଗର। ଦେ ଘିଚି କରି ଦେ, ଚାଖି ଦେ। ହେ ମାମୁ ଗୋ, ଇ ମୋର ନାଗର ବର, ମୋର ଗଲାର ହାର। ଇ ମୋର ନାଗର ବର, ମୋର ଗଲାର ହାର। ହେ ବୟସ ମୋର 16-17। ଇ ମୋର ମଲି କହରା, ମୋର ବାସ ଅତରା। ଇ ମୋର ମଲିର କହରା, ମୋର ବାସ ଅତରା। ହେ ଗେଲେ ନା ଦେଲାଟି ସୁକୁମାର। ଇ ମୋର ନାଗର ବର, ମୋର ଗଲାର ହାର। ବୟସ ମୋର 16-17। ଆଗୋ ମାମୁ, ଆଗେ ଜାନଛ କାଁ ଗୋ ପିଲା, ଇନକେ ଆଇଲା ବେଲେ ଗୋ ମାମୁ, ଇ ପାକେଲ ବାହାଲିର ପିଲାମାନେ ମତେ କେନ୍ତା କରସନ୍ ଜାନଛ କାଁ ଗୋ ମାମୁ? ଆର୍ ମାମୁ ଗୋ, ଇ ପୁଆ ଗାଁର ପିଲାମାନେ ତ ମହାନ୍ ଲୋଭାଟା ଗୋ ପିଲା। ଆର୍ କିଏ ମତେ ଚୁମା ମାଗେ ରେ ପିଲା, କିଏ ମାଗେ ମତେ ଦିଲ। ହେ ଚାନ୍ଦିନୀ ରାତି ମୋର ମନ ଆକାଶେ ତରା କରେ ଝିଲମିଲ। ହେ ଲାଜ କରି ମୁଇଁ ଗୁଲାପ ରାନୀ ହସୁଥିସି କିଲକିଲ। ଆର୍ ମତେ ଦେଖି କରି କଲା ଭମର ମନ ହେସି ଝିଲମିଲ। ଆର୍ ତୁମ ଯେତେ ପିଲା ଜାତି ଗୋ, ସବେ ତ ପ୍ରଜାପତି। ତୁମ ଯେତେ ପିଲା ଜାତି ମା, ସବେ ତ ପ୍ରଜାପତି। ହେ ମତେ ଜିଆ ଧରା ନାଇଁ କର। ହେ ମାମୁ ଗୋ, ଆର୍ ତୁମ ଯେତେ ପିଲା ଜାତି ଗୋ, ସବେ ତ ପ୍ରଜାପତି। ଦେଲେ ଛାଇ ଦେ। ହେ ମତେ ଚିଆ ଧରା ନାଇଁ କର। ଆଗୋ ମାନ ପିଲା, ଇ ମୋର ନାଗର ବର, ମୋର ଗଲାର ହାର। ଇ ମୋର ନାଗର ବର, ମୋର ଗଲାର ହାର। ହେ ବୟସ ମୋର 16-17। ଇ ମୋର ମଲି କହରା, ମୋର ବାସ ଅତରା। ଇ ମୋର ମଲି କହରା, ମୋର ବାସ ଅତରା। ହେ ଗେଲେ ନା ଦେଲେ ଟିସୁ କୁମାର। ଇ ମୋର ନାଗର ବର, ମୋର ଗଲାର ହାର। ବୟସ ମୋର 16-17। ମାମୁ ଗୋ। ହେଲେ କାଏଁ ଯେ ଜାନଛ ଗୋ ମାମୁ? ଛାଡ଼, ଛାଡ଼। ହେ ପିଲା ଗୋ, ଇନର୍ ଧଙ୍ଗରା ପିଲାମାନେ କାହେଁ ଲାଗି ମତେ ରଖି ବସି ନାଇଁ ଜାନବା ଜାନଛ? କାଁ ହେଲା ଯେ? ହେ ମାମୁ ଗୋ, ଆର୍ କିଏ ଦେସି ମତେ ପିରତିର୍ ଚିଠି, କିଏ ଆଏସି ମା ଭେଟି? ଆର୍ ଝର ଝର ଝରେ ଝରନାର୍ ପାନି ଦିଶି ଦେଇ ଯାଏସି। ହେ ମୁଇଁ କାହାର ହେମି ଭାବି ନାଇଁ ପାରୁଛେ, ଭାବୁଛେ ଏକେଲା ବସି। ଆର୍ କୁହୁ କୁହୁ ଡାକେ କୁଇଲି ରାନୀ, ତ କରୁଛେ ମୋର୍ ଛାତି। ଆର୍ ଯାହାର କପାଲେ ମୁଇଁ ଥିମି ଗୋ, ତାର୍ ଏକା ମୁଇଁ ହେମି। ଯାହାର ଏକା ମୁଇଁ ଥିମି ଗୋ, ତାର୍ ଏକା ମୁଇଁ ହେମି। ମତେ ଚିରା ଧରା ନାଇଁ କର। ଇ ମୋର୍ ନାଗର ବର ମୋର୍ ଗଲାର ହାର। ଇ ମୋର୍ ନାଗର ବର ମୋର୍ ଗଲାର ହାର। ହେ ବୟସ ମୋର୍ 16 ଯେ 17। ଇ ମୋର୍ ମଲିର୍ କହର ମୋର୍ ବାସତର। ଇ ମୋର୍ ମଲିର୍ କହର ମୋର୍ ବାସତର। ହେ ଗେଲେ ନା ତେଲେ ଟିସୁ କୁମାର। ଇ ମୋର୍ ଲାଲ ମନ୍ଦାର ମୋର୍ ମଲି କହର। ବୟସ ମୋର୍ 16 ଯେ 17। ହେ ମାମୁ ଗୋ, ମୋର୍ ନାଁ ହେଲା କିନି ଗୋ ପିଲା? ତମର ନାଁ? ହଁ। ଯେନ୍ ବୁଝା ବୁଝଉଛୁ ବୁତା। ହଁ। ହେ ନାଁ ଗାଁ ଆମର ଇନେ ନି ଚଲେ। ମା, କେନ୍ ସେ କଲେ ନାଇଁ ଛାଡ଼ବ? ତମର ଅରିଜିନାଲଟା। ଅରିଜିନାଲଟା ବଏଲେ? ତମର ସେ ଚାରି ଯୁଗରଟା। ତତେ ଲାଜ ନାଇଁ ରବଇ ଖିଆ। ଏ, ମତେ ହେନେ ନ ମନ ଅଛେ। ହଏ, ତତେ ଲାଜ ନାଇଁ ରବଇ ଖିଆ। ତୋର ମୁଡ ଖାମି ଗୋ। ହଏ। ଆଗୋ ବଡ଼ ମା। ଓ। ମା ଗୋ, ମୋର ବଡ଼ ମା। ସତେ ତାର ବଡ଼ ମା ଲେଖା ଲାଗୁଛେ ମତେ। ମୋର ବବାକେ କେନେ ଛାଡ଼ିଛୁ? ହା ଦେ। କେନ୍ଟା? ହା ଦେ। ବାଃ। ତୁଇ ହେନା ପଡ଼ିଛୁ କେଁ? ହଁ। ମରିଯିବୁ ରେ ଦୁଇ ଦିନେ। ହେ ମାମୁ ଗୋ। ଓ। ହେ ପିଲା ଗୋ। ଯେନା ଗୋ, ମୋର୍ ଚାରି ଯୁଗର୍ ନାଁ କହେ ଯାଇ। ଓ। ହେନ୍ତା ତମର୍ ସାମନେ ଟିକେ ଧର ଗୋ ପିଲା, ଯେ ତମକୁ ମୋର୍ ଚାରି ଯୁଗର୍ ନାଁ ବୁଝେଇକରି କହିଦେମି। ଇ ବଡ଼ଟା ସହି ନି ପାରୁଛୁ। ନାଇଁ ସେ ମାମୁ, ମନେ ଲାଗୁଛେ। ହଏ ବୁଆ, ବୁଆ ସାନ୍ ଛୋଟ ଅଛେ କି ନି, ହେତି ଲାଗି ଲୋଡ ନି ଉଠେଇ ପାରୁଛେ। ହସି ଦେଖୁଛୁ କେଁ? ଏ ମା, ଧୀରେ ଧୀରେ କର ପହଦୁ। ମୁଇଁ ତ ମାଲି ବଗିଚାର ମଲି। ମୁଇଁ ତ ମାଲି ବଗିଚାର ମଲି ରେ, ମତେ କେନେ ବା ତୁଲି ଗୋ, ମୁଇଁ ତ ବଡ଼େ ମାର ମଲି ଗୋ ମାମୁ, କେନେ ବା ତୁଲି। ମୁଇଁ ତ ଛୁଆ ଦିନୁ ପରା ବୁଲି, ଆଗା ମାମୁ, ମୁଇଁ ତ ଛୁଆ ଦିନୁ ପରା ବୁଲି ରେ, ମତେ କେନେ ବା ତୁଲି ଗୋ, ମୁଇଁ ତ ବଡ଼ା ମାର ମଲି ଗୋ ମାମୁ, କେନେ ବା ତୁଲି। ମା କସମ ଗୋ, ତୋର ଖୁସା ଯେନ୍ତା ଦିଶୁଛେ ଯେ। ହେ ଦେ, ହେ ଦେ, ହେ କୁଚେ ହ। ହେ ବିଜରା, ହେ ବିଜରା କୁଚବାର ଲାଗି ଆଇଛେ। ହେ ମାମୁ ଗୋ, ହେ ପିଲା ଗୋ, କାଁ ଜାନଛ କେଁ? ମନ୍ ନା ମନ୍ ଦେଖି ଶୁନ ଗୋ ପିଲା, ତମକୁ ମୋର୍ ସତ୍ୟ, ତ୍ରେତୟା, ଦ୍ୱାପର, କଳି ଚାରି ଯୁଗ ନା କହିଦେମି ଗୋ ମାମୁ। ମୁଇଁ ତ ଛୁଆ ଦିନୁ ପରା ବୁଲି, ମୁଇଁ ତ ଛୁଆ ଦିନୁ ପରା ବୁଲି ରେ, ମତେ କେନେ ବା ତୁଲି ଗୋ, ମୁଇଁ ତ ବଡ଼େ ମାର ମଲି ଗୋ ମାମୁ, ବଡ଼େ ମାର ମଲି। ମୁଇଁ ତ ମାଲି ବଗିଚାର ମଲି, ମୁଇଁ ତ ମାଲି ବଗିଚାର ମଲି ରେ, ମତେ କେନେ ବା ତୁଲି ଗୋ, ମୁଇଁ ତ ବଡ଼େ ମାର ମଲି ଗୋ ପିଲା, ନା ଯିବ ଭୁଲି। ସର୍ବପ୍ରଥମରେ କେନ୍ ଯୁଗ ଆସବା ଗୋ ପିଲା? ପହଲା ସତ୍ୟ ଯୁଗ ଆସବା ବୁତା। ସତ୍ୟ ମାନେ କେ? ମାମୁଁ ଗୋ। ଓ ମା। ସତ୍ୟ ଯୁଗ ମୋର୍ ନାଁ କାଣା ଜାଣିଛ ଗୋ ମାମୁଁ? ଆଗୋ ଶ୍ରୀ ସତ୍ୟ ଯୁଗରେ ଜାଣ, ଶ୍ରୀବତ୍ସ ଘରେ ଜନମ ଗୋ, ଶୀଳାବତୀ ମୋର ନାମ। ହେ ଶ୍ରୀ ସତ୍ୟ ଯୁଗରେ ଜାଣ, ଶ୍ରୀବତ୍ସ ଘରେ ଜନମ ଗୋ, ଶୀଳାବତୀ ମୋର ନାମ। ହେ ଲକ୍ଷ୍ମୀଙ୍କର ସେବା କରୁଥିଲି, ଲକ୍ଷ୍ମୀଙ୍କର ସେବା କରୁଥିଲି ରେ ମୁଇଁ ତ। ବଳେ ମୋର୍ ମାଲିକ ମତେ କେନେ ବା ତୁଲି ଗୋ ପିଲା ନା ଯିବ ଭୁଲି। ହେ ମାମୁଁ ଗୋ, ସତ୍ୟ ଗଲା, ତାପରେ କେନ୍ ଯୁଗ ଆସବା ପିଲା? ସତ୍ୟ ପଲେଇ ଯାଇଛେ। ହଁ। ପଲେଇ ଆସଲା ତ୍ରେତୟା। ତ୍ରେତୟା ମାନେ କେ? ହଁ ଗୋ ମା। ହେ ମାମୁଁ ଗୋ, ଗୋ ତ୍ରେତୟା ଯୁଗରେ ଜାଣ, ବିଭୀଷଣ ଘରେ ଜନ୍ମ ଗୋ। ହେ ତ୍ରିଜଟା ମୋହରି ନାମ। ତ୍ରେତୟା ଯୁଗରେ ଜାଣ, ବିଭୀଷଣ ଘରେ ଜନ୍ମ ଗୋ, ତ୍ରିଜଟା ମୋହରି ନାମ। ଏ ସୀତାକେ ମୁଇଁ ବନେ ଜୁଗିଥିଲି। ସୀତାକେ ମୁଇଁ ବନେ ଜୁଗିଥିଲି ରେ ମୁଇଁ ତ। ବଳେ ମୋର୍ ମାଲିକ ମତେ କେନେ ବା ତୁଲି ଗୋ ମାମୁଁ, ବଳେ ମୋର୍ ମାଲିକ। ହେ ମାମୁଁ ଗୋ, ସତ୍ୟ ଗଲା, ତ୍ରେତୟା ଗଲା, ତାପରେ କେନ୍ ଯୁଗ ଆସବା ମାମୁଁ? ସତ୍ୟ ପଲେଇଛେ। ହେ। ତ୍ରେତୟା ବି ପଲେଇଛେ। ହେ। ପଲେଇ ଆସଲା ଦ୍ୱାପର ଯୁଗ। ଦ୍ୱାପର ମାନେ କାଁ? ହଁ ଗୋ ଭାଇ। ହେ ମାମୁଁ ଗୋ, ଦ୍ୱାପର ଯୁଗେ କାଁ ଜାନଛ କାଁ ଗୋ ପିଲା? ହଁ। ଆଗୋ ଦ୍ୱାପର ଯୁଗରେ ଜାଣ, ସୁଷେଣ ଘରେ ଜନମ ଗୋ, କୁଟିଲା ମୋହରି ନାମ। ହେ ଦ୍ୱାପର ଯୁଗରେ ଜାଣ, ସୁଷେଣ ଘରେ ଜନମ ଗୋ, କୁଟିଲା ମୋହରି ନାମ। ଏ ରାଧାକେ ମୁଇଁ ଘରେ ଜୁଗିଥିଲି, ରାଧା ସାଙ୍ଗେ ସାଙ୍ଗେ ରହିଥିଲି ରେ ମୁଇଁ ତ। ବଳେ ମୋର୍ ମାଲିକ ମତେ କେନେ ବା ତୁଲି ଗୋ ମାମୁଁ ନା ଯିବ ଭୁଲି। ହେ ମାମୁଁ ଗୋ, ସତ୍ୟ ଗଲା, ତ୍ରେତୟା ଗଲା। ହେ ମାମୁଁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ଗଲା, ତାପରେ କେନ୍ ଯୁଗ ଆସବା ଗୋ ପିଲା? ତିନଟା ଯୁଗ କେଡ଼େ ସୁନ୍ଦର ଭାବେ ପଲେଇ ଯାଇଛେ ପୁତା। ବର୍ତ୍ତମାନ ଯୁଗ ଯେନ୍ଟା ଚାଲୁଛେ କଳି ଯୁଗ। କଳି ଆସବା ନାଇଁ କାଁ? ହଁ ଗୋ ମା। ହେ ମାମୁଁ ଗୋ, ଆଗୋ ଦେଖ ନିତ୍ୟ ବୃନ୍ଦାବନ, କଳିରେ ମୋର ବାସସ୍ଥାନ ଗୋ, ରାଧା କୃଷ୍ଣଙ୍କ ସଙ୍ଗେଣ। ହେ ଦେଖ ନିତ୍ୟ ବୃନ୍ଦାବନ, କଳିରେ ମୋର ବାସସ୍ଥାନ ଗୋ, ରାଧା କୃଷ୍ଣଙ୍କ ସଙ୍ଗେଣ। ରସିକ ଲେଖିଛେ ଗୀତେ, ନା ଯିବ ଭୁଲି ରେ ମୁଇଁ ତ, ବଡ଼େ ମୋର ମଲି ଗୋ ମାମୁଁ, ବଡ଼େ ମୋର ମଲି। ମୁଇଁ ତମରି ବଗିଚାର ମଲି। ମୁଇଁ ତମରି ବଗିଚାର ମଲି ରେ, ମତେ କେନେ ବ ତୁଲି ଗୋ, ମୁଇଁ ତ ବଡ଼େ ମଲି ଗୋ ମାମୁଁ, କେନେ ବ ତୁଲି। ଏ ମାମୁଁ ଗୋ, ତମେ ମତେ କେନ୍ତା ନା ପଚରା ନା କହିଦେଲି। ହେଲେ ପିଲା ଗୋ, ମୁଇଁ ଗଲା ତମକୁ ଗୁଟେ କଥାରେ ପଚରାଏ ବୋଲୁଛେ ତମକୁ ଗୋ ମାମୁଁ। ହଏ। ପାଏନି। ପ୍ରଭୁ ଏନ୍ତା ସବୁବେଳେ ପଡୁଥା ଆର୍ ମୁଇଁ ବେଟୁଥିସି। ହେ ମାମୁଁ ଗୋ। ଓ ମା। ହ୍ୟାଲୋ, ଯେନ୍ମାନେ ବି କଲାକାର ମାନକେ ପଇସା ଦେବେ, ଆମର ଇ ମ୍ୟୁଜିକ୍ ପାର୍ଟିରେ ଯେନ୍ମାନେ ଅଛନ୍, ଆପଣ ନାଁ ଦେବେ, ଆଉ ଇନେ ପଇସା ଧରେଇ ଦେବେ, ଭିତରକେ କିଏ ନାଇଁ ଯିବେ, ଦୟାକରି। ହେ ମାମୁଁ ଗୋ, ପିଲାରେ, ତମେ କେନ୍ତା ମତେ ନା ପଚରା ନା କହିଦେଲି, ହେଲେ ମୁଇଁ ଗଲା ଗୁଟେ କଥାରେ ପଚରାଏ ବୋଲୁଛେ। ମତେ ପଚରାବ? ହଏ। ଓ ମା, ପଚରା ପୁତା ପଚରା। ଚିନା ଗୋ, ତୁଇ ମୋର୍ ବହୁକେ ଦେଖିଛୁ କାଁ ବୋଲୁଛେ? କାହାକେ? ମୋର୍ ବହୁକେ ଗୋ। ତୋର ବହୁକେ? ହଏ। ଏ ବୁଆ, ତୋର ବହୁ ତ ତୋର ବହୁ ରେ ମା, ତୋର ବହୁ ତାର ସେଟା ବି ନି ଦେଖି। ସେଟା ବଏଲେ? ତାର ଫଟୋ। ତାର ଫଟୋ କାଁ କରବୁ, ରକ୍ଷା, ମୋର୍ ବହୁକେ ଦେଖିଛୁ କାଁ ବୋଲୁଛେ ନା ଗୋ? ଆର୍ ତାର ଆର୍ ଗୁଟେ ବି ନି ଦେଖି। ଆର୍ କାଣା? ତାର ଜିନିଷ। ଜିନିଷ ବଏଲେ? ତାର ଗାଡ଼ି ମଟର। ବୁଆ ଗୋ, ଗାଡ଼ି ମଟର ଥି ମୋର୍ ବହୁ ଯାଏସନ୍ ଭାର୍। ମା, କାଁସି ସେ? ସ୍କୁଟି ରଖିଛନ୍ ଏବେ। ମୁଇଁ ଜାନିଛେଁ, ଆମର କଂସର ମହାରାଜର ସାଙ୍ଗେ ଯାଇଥିଲା ତୋର ବହୁ। ହଏ, ଖରେ। ମାମୁଁ ଗୋ। ଏ ପିଲା ଗୋ, ଯେ ନା ଗୋ, ହଁ। ତମେ ସତେ ନି ଦେଖି? ମୁଇଁ ନି ଦେଖି। ମା, କାହିଁ କରେ ବୋଲୁଛେ? ଡାକି ଦେବୁ ତା। ନା ଗୋ, ତାଙ୍କର ଚିହ୍ନା ବନା କରେ ଜାନବ କାଁ ବୋଲୁଛେ? ତାର ଚିହ୍ନା ଯଦି କହବୁ ବୋଲେ ଜାନମି। ହେନ୍ତା କେଁ? ଆର୍ ଧାଜଗୁରିଟା କଲିଓଟା, ମାମୁଁ ଗୋ, ବହୁ ମୋର୍ କେନାରେ ଗଲା। ଆଗୋ, ଇ ପୁଆ ଗାଁର ପିଲାମାନେ ଦେଖିଥିବେ ଲେଖେନ୍ ଲାଗୁଛେ। ଆ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। କିଏ ରେ? ଆର୍ ଘରଟାର୍ କବାଟ ସବୁ ହେଇଛେ ମେଲା। ଦେ ଢୁକେଇ ଦେ। ହେ ଆମର୍ ଘରଟାର୍ କବାଟ ସବୁ କରିଛେ ମେଲା। ମେଲା କରି ଶୁଇ ଦେଇଛେ ବାଡ଼ିରେ। ଆର୍ ଧାଜଗୁରିଟା କଲିଓଟା, ମାମୁଁ ଗୋ, ବହୁ ମୋର୍ କେନାରେ ଗଲା। ଛାଡ଼, ଛାଡ଼, ଛାଡ଼। ହେ ମାମୁଁ ଗୋ, ଆ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ହେ ରାସ୍ତାରେ ନ ଚାଲବୁ ତା। ହେ ମାମୁଁ ଗୋ, ଆ ଧାଜଗୁରିଟା କଲିଓଟା ମାମୁଁ ଗୋ, ବହୁ। କାଣା କହେଲେ ଆଜ୍ଞା? ହଁ ଯେ, କାଣା କହେଲେ କହୁନ୍। କାଣା ବଏଲା? କାଣା ବଏଲା ଯେ? କଥା ପଦେ ନି ହେ କହେ। ଯେ ସେ କାଣା, ସେ ଇଆଡ଼େ ସିଆଡ଼େ କେନ୍ କଥା କହେନି ଯେ ମତେ ଟିକେ କହ ତ ଆଜ୍ଞା। କାଁ କଥା ମୁଇଁ କହୁଛେ, ମୁଇଁ ଏତେ ବେଲ୍ ହେଲାନ ଘଣ୍ଟେ ପ୍ରୋଗ୍ରାମ କରିନ, ମୁଇଁ ଡାୟଲଗଟେ ମାନିନ। ଟିକେ ରହ, ଟିକେ ରହ, ଘଣ୍ଟେ ହେଲାନ ପ୍ରୋଗ୍ରାମ କଲିନ, ମୁଇଁ ଡାୟଲଗଟେ ମାରିଲିନ, ପହେଲା ଆପଣମାନେ କହୁନ୍ ତ। ନାଇଁ, ଡାୟଲଗଟେ ମାରିଛେଁ। ଆମର୍ ମା ବହେନ୍ ବସିଛନ୍, ସେନ୍ତା ହିସାବରେ ଆମେ ଡଣ୍ କରି ଜାନିଛୁ ଆଜ୍ଞା, ଆପଣ କହେବାକେ ନାଇଁ ପଡ଼େ। ହେଲା। ଏ ମା, ଟିକେ ରହ। ମତେ ଚୌକିଟେ ଆନି ଦିଅ, ମୁଇଁ ଅଚିନ୍ତା ବସିକରି ବଜାମି। ହେଲା। ମୁଇଁ ଇଆଡ଼େ ସିଆଡ଼େ ବି ନି କର, ମତେ ଚୌକିଟେ ଆନି ଦିଅ। ଇଟା ସବୁ। ଟିକେ ଶୁନ୍, ତୁଇ ଗୀତ ଗା, କେନ୍ତା ବଜା ହେସି ଯେ ଦେଖବୁ। ସବୁ ନିଜର ଲୋକ ଅଛନ୍, ଦେଖୁଥା। ହେ ମାମୁଁ ଗୋ, ଆଜ୍ଞା ମାନକୁ ମୁଇଁ ଅନୁରୋଧ କରୁଛେଁ, ମୁଇଁ ଜୁହାର କରୁଛେଁ। ଇଟା ସବୁ ମୋର୍ ମା ବହେନ୍ ଆଏ, ଇଟା ଆମର ଅଲଗା କିଏ ନୁହେଁ ସେ। ଆପଣମାନେ ଏନ୍ତା ନାଇଁ ଭାବୁନ୍, ଆମର୍ ଦଣ୍ଡ ଦକ୍ଷିଣକାଳୀ ଟାର୍ଗେଟ ଦଣ୍ଡ ଥି ହେନ୍ତା ଭାଷା ନାଇଁ ଆସେ କେତେବେଲେ। ଆଜି ଟୁନୁ ଢୁଲିଆକେ ଯଦି କମ୍ପ୍ଲେନ୍ ମାମୁ ଗୋ, ପିଲା ଗୋ, ତୁଇ ଯେନ୍ତା ଜାନଛୁ ମାମୁ ହେନ୍ତା କହ। ତତେ ମୁଇଁ ଅଲଗା କଥା ନାଇଁ କହବାର୍ କେ। ହେ ମାମୁ ଗୋ, ଆର୍ ଧାଜଗୁରି ଟାକଲିଅଟା ମାମୁ ଗୋ, ଗହମର କେନା ଗଲା। ଚିନା ଚିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଏ ଧାଜଗୁରି ଟାକଲିଅଟା ମାମୁ ଗୋ, ବହୁ ମୋର କେନାରେ ଗଲା। ଚିନା ଚିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଆ ଘର ଟାଇଟ କବାଟ ସବୁ ହେଇଛେ ମେଲା, ଘର ଟାଇଟ କବାଟ ସବୁ କରିଛେ ମେଲା। ମାମୁ ଗୋ, ଆର୍ ଧାଜଗୁରି ଟାକଲିଅଟା ମାମୁ ଗୋ, ବହୁ ମୋର କେନାରେ ଗଲା। ଏ ଚିନା ଚିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଏ ଧାଜଗୁରି ଟାକଲିଅଟା ରାଜା ଗୋ, ବହୁ ମୋର କେନାରେ ଗଲା। ହେ ମାମୁ ଗୋ, ଓ ମା। କାଏଁ ଜାନଛ କାଁ? ହଁ। ହେତ୍କି ସୁନ୍ଦରୀ ଥାଇ କରି ଗୋ ମାମୁ, ଡେଲି ବିୟୁଟି ପାର୍ଲର ନି ଗଲେ ନି ଚଲନ୍। ହଁ ଗୋ। କାଣା ମାରସନ୍ ଜାନିଛ କେଁ? ମାମୁ ଗୋ, ମୋର୍ ବହୁ କାଣା ମାରସନ୍ କହ ତ? ଫେୟାର ଆଣ୍ଡ ଲଭଲି ନାଇଁ। ଆର୍ ସୁନ୍ଦରୀ ମୁହେଁ ଫେମ୍ ଲଗାଇ, ମାମୁ ମୋର୍ ମାରେ ଟହଲ, ମାମୁ ଗୋ ମାରେ ଟହଲ। କଲିଆ ବାଲେ ତାର୍ ରାଜା ଗୋ, ବହୁ ମୋର୍ ଲଗେ କଲର। ମୁଟି ନାଇଁ ନ କି ପତଲି ନାଇଁ, ଟିକେ ଚୁପକୁ ଚୁପାଟା ଗୋ, ଟିକେ ଲୁଚକୁ ଲୁଚାଟା। ଚୁମୁ ଚୁମୁ ଚାଲୁଥିସି ଗୋ, ପିଲା ଫିକି ଫିକି ବାହା। ସୁନ୍ଦରୀ ମୁହେଁ ଫେମ୍ ଲଗାଇ, ମାମୁ ମୋର୍ ମାରେ ଟହଲ, ମାମୁ ଗୋ ମାରେ ଟହଲ। କଲିଆ ବାଲେ ତାର୍ ରାଜା ଗୋ, ବହୁ ମୋର୍ ଲଗେ କଲର। ମୁଟି ନାଇଁ ନ କି ପତଲି ନାଇଁ, ଟିକେ ଲୁଚକୁ ଲୁଚାଟା ଗୋ, ଟିକେ ଚୁପକୁ ଚୁପାଟା। ଚୁମୁ ଚୁମୁ ଚାଲୁଥିସି ଗୋ, ପିଲା ଫିକି ଫିକି ବାହା। ଆର୍ ଉଗରେ ମଲେ ଦେଖିଛ କାଁ କହ ଗୋ ପିଲା, ଉଗରେ ମଲେ ଦେଖିଛ କାଁ କହ ଗୋ ପିଲା, ଘରେ ନାଇଁ ଦେଇ ତାଲା। କିହେ ନାଇଁ ଦେଖିଥିଲେ, ନାଇଁ ଦେଖିଥିବେ। ହଁ। ଇ ଆମର୍ ପୁଆ ଗାଁର ପିଲାମାନେ ଦେଖିଥିବେ ଲେଖେନ୍ ଲାଗୁଛେ ଗୋ ମା। ସତେ ନି ଦେଖି, ତମେ ନାଇଁ ଦେଖି କାଁ ବୋଲେ? ହେ ମାମୁ ଗୋ, ଓ ମା। ଆର୍ ଉଗରେ ବଲେ ଦେଖିଛ କେଁ କହ ଗୋ ପିଲା, ଘରେ ନାଇଁ ଦେଇ ତାଲା। ଆର୍ ଧାଜଗୁରି ଟାକଲିଅଟା ରାଜା ଗୋ, ବହୁ ମୋର୍ କେନାରେ ଗଲା। ଚିନା ଚିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଏ ଧାଜଗୁରି ଟାକଲିଅଟା ମାମୁ ଗୋ, ବହୁ ମୋର୍ କେନାରେ ଗଲା। ମାମୁ ଗୋ, ପିଲା ଗୋ, ଜାନା ହେଲାନ, ମୁଇଁ ଯାଉଛେଁ ଯିମି ନ। ମୋର୍ ବହୁକେ ଦେଖିଲେ ବଲବ କି ତୁମର ସୁନଲି ଖୁଜିଥିଲେ ବଲବ। ଯେ ଶୁନ୍ ତ ପୁତା। କୁହ ତ ପିଲା। ଯିବାଟା ଯିବୁ। ହଏ। ହେଲେ ଗଲା ଗଲା ବେଲକେ ମତେ ଗୁଟେ ଜିନିଷଟେ ଦେବ ଆର୍ ଯିବ। କାଣା ଗୋ ମାମୁ? ଏ ଜିନିଷ ବଏଲେ ବି କମ୍ପ୍ଲେନ କରବେ କାଁ ବୋଲଛେଁ। ହଏ, ଜିନିଷ ବି ନି ବଲ। କାଣା ଖାଇବୁ ଗୋ ମାମୁ? ଯେ ଶୁନ୍ ତ ମା। ହଏ। ହେ ଗଲା ଗଲା ବେଲକେ ମତେ ଥିର୍ ପାନ୍ ଟିକେ ଦେ ଆର୍ ଯିବୁ। ହେ ମାମୁ ଗୋ, କାହେଲେ କହ ଜାନଛ କାଁ? ହଁ। ଇନର ଇ ରସେ ଧରା ପିଲାମାନେ ମହାନ ଲଭାରଟା ଗୋ ପିଲା। ହଁ ଗୋ ଭାଞ୍ଜି। ଇ ପାକେଲ ବାହାଲିର ପିଲାମାନେ ମାମୁଁ ଗୋ। ଆର୍ ଇ ଆମର କାଣା କି ଆମର ଇ ପୁଆ ଗାଁର ପିଲାମାନେ ବହୁତ ଲଭାର। ନାଇଁ, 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 ନାଇଁ। ହଏ। ହେ ଦେ, ହେ ବି ଲଭାରଟା ପରେ। କାଁ କରବୁ ରେ, ଟୁନୁକେ କଣ୍ଟ୍ରୋଲ କରିଦେଲେ ରେ। ହେ ମାମୁଁ ଗୋ, ହେତିଲାଗି କହୁଛେ ଗୋ ମାମୁଁ, ହେ ପିଲା ଆଇଲା ବେଲୁ ମତେ ଗୁଟେ ନଜର ଥି ଖାଲି ଦେଖୁଛନ୍। କେନ୍ତା କରି ଦେଖ, କେନ୍ତା ଦେଖା ଦେଖ ବୁଆ ଗୋ, ଗୁଟା ମୁଟା ପୁରା ସୁନୀଲ ସେଠୀ ଏନ୍ତା ଦିଶୁଛନ୍। ହେ ମାମୁଁ ଗୋ, କାଁ ଜାନଛ କେଁ? ଆରେ ଗୁଟେ ନଜରେ ଯେନ୍ ଦେଖୁଛୁ ମତେ, ଆଏଜ୍ କାଣା କହ ହେଇଛେ ତତେ। ଆହା ମୋ ବଙ୍ଗଲା ପାନ, ହେ ମତେ ବୁଲେଇ ନେବୁ କେଭେ ଧନ। ହେ ଲାଲ ମନ୍ଦାର ଆଜି ଖତରା ଦିଶୁଛେ ସତେ। ଇ ମୋର୍ ଖୁସାର ତଲେ ଯେ ଖୁଚିଛେ ମଲି। ହାୟ ରେ ଲାଲ ମନ୍ଦାର ଆଜି ବିୟୁଟି ଦିଶୁଛେ ସତେ। ଇ ମୋର୍ ଖୁସାର ତଲେ ଯେ ଖୁଚିଛେ। ମନା କଲେ ଯେ। ଆର୍ ପାରେ କହ ତ। ହେ ମାମୁଁ ଗୋ, କାଁ ଜାନଛ କେଁ? ଏ ଗୁଟେ ନଜରେ ଯେନ୍ ଦେଖୁଛୁ ମତେ, ଆଏଜ୍ କାଣା କହ ହେଇଛେ ତତେ। ହେ ଗୁଟେ ନଜରେ ଯେନ୍ ଦେଖୁଛୁ ମତେ, ଆଏଜ୍ କାଣା କହ ହେଇଛେ ତତେ। ଆମର୍ ବଙ୍ଗଲା ପାନ, ମତେ ବୁଲେଇ ନେବୁ କେବେ ଧନ। ଲାଲ ମନ୍ଦାର ଆଜି ସୁନ୍ଦରୀ ଦିଶୁଛେ ସତେ, ଖୁସାର ତଲେ ଯେ ଖୁଚିଛେ ମଲି। ହେ ଲାଲ ମନ୍ଦାର ଆଜି ବିୟୁଟି ଦିଶୁଛେ ସତେ, ଖୁସାର ତଲେ ଯେ ଖୁଚିଛେ ମଲି। ହେ ସାତ ହେଲି ଭିଲେ ତୁରୁ ହେତି ବାରି, ପାଞ୍ଚ କେ ଆଲେ ଧନ ସତେ ଯାଉଛେ ଗୋ ଜଲି। ସାତ ହେଲି ଭିଲେ ତୁରୁ ହେତି ବାରି, ପାଞ୍ଚ କେ ଆଲେ ଧନ ସତେ ଯାଉଛେ ଗୋ ଜଲି। ଧନ ଯାଉଛେ ସତେ ଗୋ ଜଲି। ହେ ମାମୁଁ ଗୋ, ଯେତେବେଲେ ହେ ମୀନା ବଜାର ଥି ବୁଲୁଥିଲି ଗୋ ପିଲା, ସାଙ୍ଗ ସହେଲି ଭିଲେ ଗଲା ବେଲେ, ଇ ପୁଆ ଗାଁର ପିଲାମାନେ ମତେ ହୁରିଆ କରିକିରି ମୋର୍ ଶାଢ଼ୀ ଘିଚି, ହେ ମାନ ପିଲା ବେଶୀ ଗୋ ମାମୁଁ। ହଁ ଗୋ ଭାଞ୍ଜି। ହେ ମାମୁଁ ଗୋ, ସାଙ୍ଗ ସହେଲି ଭିଲେ ଦୁରୁ ହେସି ବାରି, ଆର୍ ପାଞ୍ଚ କେ ଆଲେ ଧନ ସତେ ଯାଉଛେ ଗୋ ଜଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଧନ ଯାଉଛେ ସତେ ଗୋ ଜଲି। ହେ ଲାଲ ମନ୍ଦାର ଆଜି ସୁନ୍ଦରୀ ଦିଶୁଛେ ସତେ, ଖୁସା ତଲେ ଯେ ଖୁଚିଛେ ମଲି। ଆରେ ଲାଲ ମନ୍ଦାର ଆଜି ବିୟୁଟି ଦିଶୁଛେ ସତେ, ଖୁସାର ତଲେ ଯେ ଖୁଚିଛେ ମଲି। ହେ ଲାଲ ମନ୍ଦାର ଆଜି କୁଇନ୍ ଦିଶୁଛେ ସତେ, ଖୁସାର ତଲେ ଯେ ଖୁଚିଛେ ମଲି। ମାମୁଁ ଗୋ, ଗୁଟେ କଥା ଗୋ ପିଲା, ହଁ। ଯଦି ଭୁଜି ଭାତ ହେଇଥିବା ବଏଲେ ମାମୁଁ, ରାଇଟ୍। ଡାଏଲ୍, ଖଟା, ମିଠା, ପାଏସ୍ ସବୁ ଥିସି। ହେଲେ ମାମୁଁ ଗୋ, ତାର୍ ଆମୁଲ୍ ଟିକେ, ଚଟନି ଟିକେ ନାଇଁ ପଡଲେ ମତେ ଭଲ୍ ନି ଲାଗ୍ସି ଗୋ ମାମୁଁ। 30,000 ଟଙ୍କା ଦେଇକି ଡଣ୍ ଆନିଛନ୍, ହେଲେ କାଁ କରବୁ, ମତେ କଣ୍ଟ୍ରୋଲ କରିଛନ୍ ରେ। ନାଇଁ, ସେ ଗୁଟେ ନ ଖାଲି ଗୋ ମାମୁଁ, ମାର୍ ତ। ମାରମି? ହେ! ମାରମି? ହେ ଲାଲ ମନ୍ଦାର ଆଜି ସୁନ୍ଦରୀ ଦିଶୁଛେ ସତେ, ଖୁସାର ତଲେ ଯେ ଖୁଚିଛେ ମଲି। ହେ ଲାଲ ମନ୍ଦାର ଆଜି ବିୟୁଟି ଦିଶୁଛେ ସତେ, ଖୁସାର ତଲେ ଯେ ଖୁଚିଛେ ମଲି। Hello, hello. ଏ, ଇଆଡ଼େ ଦେଖ। ଇଆଡ଼େ ଦେଖ। ସତେ କେଁ? ଇଆଡ଼େ ଦେଖ। ହଁ ଗୋ। ମୁସୁକୁଚା ଚେହେରା ରଖ। କେନ୍ତା ହେତା, ରଖତି ନାଇଁ ନା ଗୋ। ହଁ ଗୋ। ଏ ତୋର ଅନ୍ଧାର ଘରେ ବଏଠା। ହଁ, ହଁ, ଉଜାଲା, ଉଜାଲା ଗୋ। ଦୁଇଟା ମା ହେଲୁ ଗୋ ବାଡ଼ି, ହଏ ଗୋ ବାଡ଼ି। ଓ ଗୋ। ଏ ଗୋ ବାଡ଼ି। ଓ କାଲି ଗୋ। ଏ ବାଡ଼ି। ଓ ଗୋ। ଆରେ ବାଡ଼ି। ମଲା ରହିକା। ଏ ବାଡ଼ି। ଦେଖୁରୁ ଗୋ ନନା। ହେ ତୋର ଛାଡ଼ିଦେଲା ତୋର ଖଏତା। ଛି ଗୋ ମା। କିଏ ରେ? ଜିନିଷ ଭିତରେ ନୁନ ଗୋ ବାଡ଼ି। ଚିନି ଜିନିଷ ଭିତରେ ନୁନ୍ ଗୋ ମାଡ଼ି, ସାମାନ ଭିତରେ ନୁନ୍। କେନ୍ତା ହେତା, ହେତା ନାଇଁ, କିସତା? ଏ ତୋର ଜିନିଷ ଭିତରେ ନୁନ୍ ଗୋ ମାଡ଼ି, ସାମାନ ଭିତରେ ନୁନ୍। କେନ୍ତା ହେତା ଆରୁ, ହେତା ନାଇଁ, ନା ଗୋ। ଏ ତୋର ହେ ହେନ୍, ହେ ହେନ୍, ହେ ହେନ୍ ନୁନ୍। ଏ ତୋର ଜିନିଷ ଭିତରେ ନୁନ୍। ହଁ, ହଁ, ହଁ। କୁଲଛା ବଜରା ଟୁନୁ ଢୁଲିଆ, ଡାଲଗ ଦଉଛେ ପାଣି ନନି ଗୋ, କାନ ପାରି କରି ଶୁନ୍। ଏ ମା ଶୁନୁଛେ, ଶୁନୁଛେ, ଗାଦଲ ଗାଟୁ ଚିହ୍ନିଛେ ଗୋ, ତତେ ମୁଇଁ ଚିହ୍ନିଛେ। Son love 1, son love 2. ହଁ, ହଁ। ତାର ଚପ୍, ତାର ଚପ୍, ତାର ଚପ୍, ତାର ଚପ୍, ତାର ଚପ୍, ତାର ଚପ୍। ଦେଖଲୁ ଗୋ। ମତେ ବରା ନି କରବୁ। ହଏ। ଆର୍ ବରା ଯଦି ହେନି, ହଏ, ତୋର ବାରି ବି ଛଡ଼େଇ ଦେମି। ତତେ ଲାଜ ନାଇଁ ରେ କାଣ? କିଏ ରେ? Son love 1, son love 2. ହଏ, ହଏ। Son love 1, son love 2. ହଏ ଗୋ, ହଏ। Oh, Mary darling, I love you. I love you, love, love you, I love you. ପାନଗୁଲା ରେ ଖଲ୍ ଖଲ୍। କାହା? ପାନ ଯାଉଛେ ସଲ୍ ସଲ୍। ଯାତା ନାଇଁ, କେନ୍ତା ହେତା? ଏ ରସବତୀ। ଓ ଗୋ। ଓ ଗୋ ରସବତୀ। ଓ କଲି ଗୋ। ଇ ଗାଁ ଲୋକ୍ ଫୋନ କଲେ ଯେ ପାଣି ନନି ଗୋ, ପଲେଇ ଆଇଛୁ ରାତି। ହେ ମାମୁଁ ଗୋ, ପିଲା ଗୋ, କାଏଁ ଜାନଛ କେଁ? ଆର୍ ପଡ଼ିଗଲି ପ୍ରେମ ନଜରେ, ଲାଜେ ଲାଜେ ମୁଇଁ ମରି, ନାଇଁ ଜନ ତୁମ ସାଙ୍ଗେ ଗରତିଆ, ମନ ନାଇଁ ଲାଗୁଛେ ଘରେ। ହେ ପଡ଼ିଗଲି ପ୍ରେମ ନଜରେ, ଲାଜେ ଲାଜେ ମୁଇଁ ମରି, ନାଇଁ ଜନ ତୁମ ସାଙ୍ଗେ ଗରତିଆ, ମନ ନାଇଁ ଲାଗୁଛେ ଘରେ। ଇ ମୋର୍ କୁଆଁରୀ ମନ ଠାବେ ନାଇନ, ତୁମ ଲାଗି ଧନ ମାରି ଦେଖୁଛେ ସପନ। ମୋର୍ କୁଆଁରୀ ମନ ଠାବେ ନାଇନ, ତୁମ ଲାଗି ରାଜା ବାବୁ ଦେଖୁଛେ ସପନ। ମନ ନେଇ ଯ ମତେ ଗୋ ତୁଲି। ହେ ମାମୁଁ ଗୋ, ହେ ଲାଲ ମନ୍ଦାର ଆଜି ସୁନ୍ଦରୀ ଦିଶୁଛେ ସତେ କୁସା ତଲେ ଦେଖୁଛେ ମଲି। ଆରେ ଲାଲ ମନ୍ଦାର ଆଜି ବିଉଟି ଦିଶୁଛେ ସତେ କୁସା ତଲେ ଦେଖୁଛେ ମଲି। ଲାଲ ମନ୍ଦାର ଆଜି ସୁନ୍ଦରୀ ଦିଶୁଛେ ସତେ କୁସା ତଲେ ଦେଖୁଛେ ମଲି। ହେ ମାମୁଁ ଗୋ, ସତେ ଗୋ ପିଲା, ଆର୍ ମୁଇଁ ଯାଉଛେଁ ଯିମି ନ, ମୋର୍ ବହୁକେ ଦେଖିଲେ ବଲବ କି ତୁମର ସୁର ନୁର୍ ଥିଲେ ବଲବ ଗୋ ପିଲା। ତମର ବହୁକେ ଦେଖିଲେ? ହେ। ତମର ସୁରୁ ନନୀଟା ଖୁଜଉଥିଲା ବଲମି। ହେ। ତତେ ରାଗ ନାଇଁ ରଖିଆ। କାଁ ସେ ବଲମି? ଖୁଜଉଥିଲେ ବଲବ। ଓହୋ, ତମର ନନୀ ଖୁଜଉଥିଲା ବଲମି। କେତେ ଗୁଲଗୁଲା ନୁର୍ ଥିଲେ ବଲବ। ହଁ। ମୋର୍ ମାନକୁ ମାଞ୍ଜୁ, ମୋର୍ ହଗରି ମୁନା, ମୋର୍ ଲାଲି ଧନ ବୋଲୁଥିଲେ ବଲବ। ଠିକ୍ ଅଛେ ପୁତା, କହିଦେମି। ହଏ ଗୋ ମାମୁଁ। ଚାଲ୍ ଯିମା। ସତେ ଗୋ ମାମୁଁ, କାଁ ହେଲା କହ ତ? ଇ ପିଲାମାନେ ମତେ ନଖି ବସି ନାଇଁ ଦେନ, ହେଥିଲାଗି ନାଇଁ ଛାଡ଼ ବୋଲୁଛେ। ଅଛି ମାମୁଁ ତା।